ଜୁହାର। ମୁଇଁ ପିଙ୍କି ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲ୍ ଶୁଭ୍ରାସ୍ କିଚେନ୍ ଏଣ୍ଡ ବ୍ଲଗ୍‌କେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲେ ଥିବେ। ତ ଚାଲୁନ୍ ଫ୍ରେଣ୍ଡସ୍, ଆରମ୍ଭ କର୍ମା ଆଜିର ବ୍ଲଗ୍। ତ ପାଏନ୍ ଟିକେ ଟିକେ ପଡୁଛେ, ଆଉ ଇଆଡ଼େ ଦେଖୁନ୍, ଆଜି ମୁଇଁ ବ୍ରେକଫାଷ୍ଟରେ ଟିଫିନରେ ବନେଇଛେଁ ଇଡଲି ଆଉ ଚନା ତରକାରୀ। ଆଉ ରନ୍ଧା ରୁନ୍ଧି ସରଲାନ, ଖାଇକିରି ଗଲେ। ଆଉ ଦୁଇ ଛୁଆର ସ୍କୁଲ ଛୁଟି ଅଛେ ଆଜି। ତ ରନ୍ଧା ଘରର ଅବସ୍ଥା ଦେଖୁନ୍, ସୁସ୍ତା ସଙ୍କଲିମିନ। ଆଉ ଏଟା ବାହାରକେ ଟିକେ ଆସିଥିଲି, କେତେବେଲେ ଛାଡ଼ି ଯାଉଛେ, କେତେବେଲେ ଭୁରି ଭୁରି ଲଗେଇଛେ, ନାଇଁ କହୁନ। ତ ଆଜି ରିୟାକେ ରାତିରୁ ଜୋର୍ ଝାଡ଼ା ହଉଛେ ପୁରା। ତ ଏଟା ଇଡଲି ଟିକେ ଖା ବୋଲୁଛେଁ, କେଡ଼େ କଷ୍ଟେ, ଫାଲେ ବି ନାଇଁ ହେଇଥିବା, ଟିକେ ଟିକେ ନ ଖାଇଛେ। ତ ଯେନ୍ ORS ଆନିଥିଲେ ସେଟା ମହାରାଣୀକେ ନାଇଁ ରୁଚଲା, ଆଉ ଅଲଗାଟା ଏଇଟା ମୁଇଁ ଯାଇଥିଲି ଆନି, ଆଉ ତାର୍ ସାଙ୍ଗେ ମେଡ଼ିସିନ୍ ବି ଆନବାର୍ ଥିଲା। ତ ଏଇଟା ଫିରଲା ବେଲକେ ରିକି ଫୋନ୍ କରିଥିଲା, ତ ଏଇଟା ମୁଇଁ କଥା ହେଇଥିଲା ଆସୁଛେଁ ରିକି ସାଙ୍ଗେ। ଆଉ ଦେଖୁନ୍, କେତେବେଲେ ପାଏନ୍ ପୁରା ଜୋର୍ ଜୋର୍ ଭୁରି ଭୁରି କରିଦଉଛେ, କେତେବେଲେ ଛାଡ଼ି ଦଉଛେ, ଠିକ୍ ଠିକନା ନାଇଁ। ଏଇଟା ମୁଇଁ ପାଖାପାଖି ଆସିଲି, ହେଥିର୍ ଛତାଟେ ଧରିକିରି ଯାଇଥିଲି, ଜହ ବର୍ଷିଲେ ଭାଇଲ୍ ଭିଜି ଭୁଜା ଯିମି ବୋଲି। ଆଉ ଏଇଟା ଆସିଗଲିନ ମୁଇଁ ଘର୍ ପାଖାପାଖି। ତ ଫ୍ରେଣ୍ଡସ୍, ଇଟା ଆସଲିନ ଘର୍। O2 tablet ଅଛେ, ବାକି ତ ଟ୍ୟାବଲେଟ୍ ତ ଖାଏ ନାଇଁ, ତ ହେଥିର୍ ଲାଗି ଇଟା ଫେର୍ ତାର୍ ଲାଗି ସିରପ୍ ଆନିଛେଁ। ଟ୍ୟାବଲେଟ୍ ଯାହା ବି ହେଇଯାଉ, ଆଉ ତାର୍ ବାପା ନେନ ତ ଆର୍ ନାଇଁ ଖାଏ ସେ ବିଲକୁଲ। ହେଲା ଟିକେ ବେଟା। ହଁ, ବସ ପି। ଠିଆ ଟିକେ ନେବି। ତ ଏଇଟା ତାର୍ ବାପା ଆନି ଦେଇଥିଲେ, ସାନଟା ବିଲକୁଲ ହିଁ ନାଇଁ ଛୁଇଁଲା ଏଇଟା, ବଡ଼ଟା ସବୁ ପିଇ ଦେଇଛେ। ତାକେ ଏନ୍ତା ବୋତଲ ବାଲା ଦରକାର ଥିଲା, ତ ବୋତଲ ବାଲା ORS ଆନଲାକେ ଏଇଟା ସେ ପିଉଛେ, ଆଉ କିଛି ନାଇଁ, ସାଙ୍ଗେ ସାଙ୍ଗେ ସେଟା ଧରଲା ପିଇବାର୍ ଲାଗି। ସାନଟା ଏଇଟା ମେଡ଼ିସିନ ପତର ଖାଇଲା ଆଉ ଟିକେ ଖେଲୁଛେ। ତ ଝାଡ଼ା ହେଇଗଲା ତ ଯାହା କଲେ ବି ଟିକେ ଦୁର୍ବଳ ଲାଗ୍ସି। ଓ ମା, କହ। ହେଁ? ତ ଝରକା ବାହାରକେ ଟିକେ ଦେଖଉଛେଁ, ଦେଖୁନ୍, ଫେର୍ ବର୍ଷା ଷ୍ଟାର୍ଟ ହେଇଗଲାନ। 5 ମିନିଟ୍ ହଉଛେ, 5 ମିନିଟ୍ ଛାଡୁଛେ, ପୁରା ନାଇଁ କହୁନ, ଜୋର୍ ଜୋର୍ ବି ନାଇଁ ବର୍ଷିବାର୍। ତ ଯାଏସି, ବାକି କାମ୍ ଧନ୍ଦା ମୁଇଁ ବି ଟିକେ ପଟାସି। ତ ଇଆଡ଼େ ଇଟା କପଡ଼ା ଲତା ସବୁ କାଚିକିରି ଗଦେଇଛେଁ, ଆଉ କାଁ କର୍ମି, ବାହାରକେ ନେଲି ଘାଏ ସୁଖାଲି ଉପରକେ, ଫେର୍ ଧରି ଆସିଛେଁ। ତ ସୁସ୍ତା ସୁଖାମିନ, ଆଉ ଇଆଡ଼େ ସବୁ ବାସନ ଇଟା ଗଦା ହେଇଥିଲା ଦୁଇ ଡାଲା। ତ ଛୁଆକେ ମେଡ଼ିସିନ ପତର ଦେଇ ଦୁଆ ସାରଲି, ଆଉ ଏଇଟା ରଖିଦେସି ବୋଲଛେଁ। ପହେଲା ତ ଛୁଆ ପିଲାର କାମ୍, ତାରପରେ ବାକି କାମ୍। ଏଇଟା ତ କାହିଁ ନାଇଁ ଯାଏ କାମ୍, ଯେତେବେଲେ ହଉ ତ ନିଜକେ ହିଁ କରବାର ଅଛି। ତ ପହେଲା ଛୁଆ ପିଲାର ବ୍ୟବସ୍ଥା କରିଦେସି, ଆଉ ତାରପରେ କର୍ମି ବୋଇଲି। ତ ଆମ୍ବିଳ ଆଉ ଭଜା କରିଥିଲି, ଡାଲି ଥିଲା, ଆଉ କିଛି ନି। ମୁଇଁ ଆଉ ପରି ଏଇଟା ଖାଇଲୁ। ରିଉ ତ माँ बेटी का प्यार चल रहा है, बड़ी बेटी को इज्जत है ही नहीं इस घर में। बड़ी बेटी का इज्जत नहीं है बिल्कुल। हम पराए लोग हैं इस घर में, अपना रिया बन चुका है। ହଁ, ତୋତେ ଭଲ ନାଇଁ ଲାଗଲେ ତ ଗୋଡ଼ ନାଇଁ ଚିପେ? ନାଇଁ। ମିଛ କଥା କେନ୍ତା କହୁଛୁ? ନାଇଁ ଚିପି। କିଛି ଖାଇ ନାଇଁ ଚିପି, ତା ମୁହଁ ପିଉଛେ। हम इस घर में पराए। ଆମର୍ ପରି ଘାଏକେ ବହୁତ ଅହଙ୍କିରିଆନ୍ ହେଇଯାଏସି ପୁରା। ସାନଟାକେ ଯଦି ଟିକେ ଗେଲ କରିଦେବେ, ଯଦି ଭଲ୍, ଆଜି ତାହାକେ ଭଲ୍ ନାଇଁ ଲାଗବାର୍, ନିହାତି ସେ ମା ମା ହଉଛେ, ବେଲେ ବଡ଼ଟାକେ ବହୁତ ଅହଙ୍କାର ଲାଗିଯାଏସି ସେଟା। ଏଡ଼େଟେ ହେଲାନ ବି ତାର୍ ଅହଙ୍କାର ନାଇଁ ଯିବାର୍ ତେଲ୍। ତ ଏଇଟା ଅନା ହେଇଥିଲା ଚନା, ସେଦିନ ମୁଇଁ ଦେଖେଇଥିଲି ମାର୍କେଟରୁ। ତ ଚାଲୁନ୍ ଆଉ କିଛି ଗୁଟେ ଅଲଗା ବନାମା। ତ ମତେ ବହୁତ ମନ୍ ଲାଗୁଥିଲା ବହୁତ ଦିନୁ ଗୁଡ଼ ଆଉ ଚନା ପାଗ୍। ତ ଆଜି ଟିକେ କରସି, ବର୍ଷା ପାଗ୍ ଥି ଭଲ୍ ଲାଗ୍ବା। ତ କୁଲାଥି ଏଇଟା ଚନା ନେଇଛେ ମୁଇଁ, 200 ଗ୍ରାମ ଖଣ୍ଡେ ହେବା। ଆଉ ଯଦି ରେତି ଦେବେ ଏନ୍ତା କରି ବେଲେ ସବୁ ଚୁପା ଯେନ୍ଟା ଛାଡ଼ି ଯାଏସି, ତ ଜୋର୍ରେ ଟିକେ ରେତି ଦେବେ। ଏ ଦେଖୁନ୍, ଏନ୍ତା କରି ଯଦି ରେତି ଦେବେ, ସବୁ ଚୁପା ପୁରା ଛାଡ଼ି ଯାଏସି। ଆଉ ମୁଇଁ ସାଦା ଖାଇଲେ ବି ଚୁପା କେବେ ବି ନି ଖାଏ, ମତେ ନି ଭଲ୍ ଲାଗେ। ମୁଇଁ ଏନ୍ତା କରସି ଆଉ ଖାଏସି, ନାଇଁହେଲେ ମୋର୍ ଟଣ୍ଟିକେ ନାଇଁ ଯାଏ ବିଲକୁଲ। ରୁଟି ଗୁଟେ, ବେସନ ଗୁଟେ ଆଉ ଚନାର୍ ଚୁପା ମୁଇଁ ବିଲକୁଲ ହିଁ ଖାଇ ନାଇଁ ପାରେ। ତ ଦେଖୁନ୍, ଏଇଟା ବାରିଆଡ଼କେ ନେଇକି ଟିକେ ପାଛ୍ରି ଦେସି, ସବୁ ଛାଲି ଉଡ଼ି ଯିବା। ତ ଏଇଟା ଭେଲି ଗୁଡ଼ ନେଇଛେଁ ପାଞ୍ଚ ଛଅଟା, ଆଉ ଭେଲି ଗୁଡ଼ରେ ପାଗିଦେମି। ପାଏନ୍ ଗୁଡ଼ ମହାପ୍ରଭୁ ଭିତରେ ଅଛେ, ଆଉ ଇହାଦେ ତ ନାଇଁ ଯାଏନ ଭିତରକେ, ତ ଭେଲି ଗୁଡ଼ ବାହାରେ ଥିଲା, ଭେଲି ଗୁଡ଼ରେ ପାଗଲେ ବି ସେ ସମାନଟା। ତ ଏଇନେ ଦେଖୁନ୍, ଗୁଡ଼କେ ମେଲ୍ଟ କରି ଦଉଛେଁ ପାଏନ୍ ଟିକେ ଦେଇକିରି। ଆଉ ଏ ଦେଖୁନ୍, ବଡ଼ ଭାଗ ପୁରା କେନେ କେନ୍ତା ଗୁଟେ ଗୁଟେ ଖାଲି ଛାଲି ଅଛେ, ଚୁପା ଯେନ୍ଟା, ନାହେଲେ ସବୁ ପୁରା ସଫା ହେଇଗଲା। ମୁଇଁ ଯେବେ ଖାଏସିଁ ବି ଏନ୍ତା କରି ଏକା ଖାଏସିଁ, ମତେ ନାହେଲେ ନାଇଁ ଭଲ୍ ଲାଗେ। ଆଉ ଇଆଡ଼େ ପ୍ଲେଟ୍ଟାକେ ପାଏନ୍ ଟିକେ ଆନିଛେଁ, ପାଗ୍ ହେଲା କି ନି ଦେଖ୍ମି ବୋଲିକିରି। ତ ନୁହେଁ ହୁଏ, ଆମେ ଲିଆ ଯେନ୍ତା ପାଗ୍ସୁଁ, ହେ ବତରିଆ କରିଛେଁ ଏକା। ତ ଘାଏ ଟ୍ରାଏ କରି ଦେଖିବେ, ଚନାକେ ଏନ୍ତା କରି ପାଗିକିରି ଖାଇ ଦେଖିବେ। ଆଉ ବର୍ଷା ପାଗେ ତ ବେଶୀ ମଜା ଆସ୍ବା। ଘାଏ ଟ୍ରାଏ କରି ଦେଖୁନ୍। ତ ଏ ଦେଖୁନ୍, ହେଇଗଲାନ। ଇହାଦେ ସବୁ ଚନା ଏନେ ଦେଇ ଦଉଛେଁ ଆଉ ଘାଣ୍ଟି ଦେମି। ବାକି ଲଡୁ କଲେ ବେଶୀ ଭଲ୍ ହେବା। ଆଉ ଲଡୁ କାଣାକେ କର୍ମି, ସିଆଡ଼େ ଡକରା ଆସ୍ଲାନ, ଆଉ ଏକ୍ଜାମ୍ ଚାଲିଛେ, ତ ସେମାନଙ୍କୁ ବି ଟିକେ ଟିକେ ଟାଇମ୍ ଦେବାର୍କେ ହେବା। ତ ଥାଉ, ପ୍ଲେଟ୍ ଗୁଟେରେ ଦେଇଦେସି, ପିସ୍ ପିସ୍ ହେଇକିରି ହେବା। ପେଟ୍କେ ତ ଯିବାର୍ ଅଛେ, ଆଉ ହେଥିର୍ ଲାଗି ଦେଖୁନ୍, ଇ ପ୍ଲେଟ୍ରେ ମୁଇଁ ଦେଇଦେଲି ଏନ୍ତା କରି। ଆଉ ଥଣ୍ଡା ହେଇଗଲେ ସେଟା ପୁରା ପିସ୍ ପିସ୍ ହେଇକିରି ଯେନ୍ତା ସାଇଜ୍ରେ ଗୁଟା ଆନବେ ବେଲେ ବି ହେବା, ଆଉ ଖଣ ଖଣ କରବେ ବେଲେ ବି ହେବା। ତ ଫ୍ରେଣ୍ଡସ୍, ଆପଣମାନଙ୍କୁ ମୋର୍ ବ୍ଲଗ୍ ଯଦି ଭଲ୍ ଲାଗୁଛେ, ପ୍ଲିଜ୍ ଲାଇକ୍ଟେ କରୁନ୍ ଆଉ କମେଣ୍ଟ ବି କରୁନ୍। ଆଉ ଯେନ୍ମାନେ ନୂଆ ଯୁଡ଼ି ହଉଛନ୍ ମୋର୍ ଚ୍ୟାନେଲ୍ରେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। ଆଉ ଯଦି ପସନ୍ଦ ଆସୁଛେ ତ ପ୍ଲିଜ୍ ସାଙ୍ଗସାଥିମାନଙ୍କ ସାଙ୍ଗେ ସେୟାର ବି କରବେ। ଆଉ ଲାଷ୍ଟ ତକ୍ କଣ୍ଟିନ୍ୟୁ କରୁନ୍। ତ ଦେଖୁନ୍, ଆଉ ଏଟା ଥଣ୍ଡା ହେଇଗଲାନ, ତ ପୁରା ଜମିଗଲାନ। ଏଟା ତଲାଡ଼ୁ ଚକୁରେ ହଉ କି ଚାମଚରେ ହଉ, ଟିକେ ଯଦି ଖୁଲିଦେମା ବେଲେ ଆରାମରେ ଖୁଲବା ସେଟା ତାର୍ ପରେ। ତ ଫ୍ରେଣ୍ଡସ୍, ଟାଇମ୍ ହେଇଗଲାନ ରାତିର 9 ପାଖାପାଖି, ଆଉ ରନ୍ଧାବଢ଼ା ବି ସରିଗଲାନ। ତ ଇହାଦେ ବେଲେ ହେଲାନ ଘଣ୍ଟେ ଉପରେ ଆସ୍ଲେ ନିଜେ, ଆଉ ତାର୍ ବାପାକେ ଦେଖଲାକେ ଯେ ତାହାକେ ଟିକେ ଭଲ୍ ଲାଗିଛେ, ନାହେଲେ ଦିନ ଯାକର୍ ମା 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 ହଉଥିଲାନ। ଆଉ ଛୁଆମାନଙ୍କୁ ଭଲ୍ ନାଇଁ ଲାଗଲେ ତ ହେନ୍ତା ହେସନ୍ ଏକା। ଆଉ ଆଜି କିଛି ବେଲେ କିଛି ହିଁ ନାଇଁ ଖାଇ, ଖାଲି ORS liquid ଯାହା ପିଇ ପିଇକିରି ଅଛେ। ଆଉ ଛୁଆମାନଙ୍କୁ ଭଲ୍ ନାଇଁ ଲାଗଲେ ନିଜକେ ବି ତ ନାଇଁ ଭଲ୍ ଲାଗେ। ଆଉ ବେଶୀ କରି ଖୁଆ ପିଆ ଯଦି ନାଇଁ କଲେ ବିଲକୁଲ ହିଁ ନାଇଁ ଭଲ୍ ଲାଗେ, ଆରୁ ନିଜକେ ବି ଆଉ ମନ୍ ନାଇଁ ଲାଗେନ। ଆଉ ଇହାଦେ ଇଟା ଗଲା, ଗୁଟେ ଭାଉଁର୍ ବୁଲି ବୁଲି ଆସ୍ଲା, ଚକୋଲେଟ୍ଟେ ଆନ୍ଲା, ଖାଏଲା, ତାରପରେ ତାହାକେ ଭଲ୍ ଲାଗଲା ନା ବେଟା? ଏନ୍ତେ ଆସିଗଲାନ, ଟିକେ ଭଲ୍ ଲାଗଲା ବେଟା ତାହାକେ ଇହାଦେ। ଆଉ ସନ୍ଧ୍ୟା ଟାଇମ୍ଟା ଗୁଟେ ଭାଉଁର୍, ବେଶୀ ନି, ପାଖର୍ କିରାନା ଦୁକାନ ତକ୍ ଖାଲି ବି ଯାଇକିରି ଚକୋଲେଟ୍ଟେ ହଉ କି ଚିପ୍ସଟେ ହଉ କି ଜୁସ୍ଟେ ହଉ ଆନିକିରି ଖାଇଲେ କି ପିଇଲେ ତାହାରୁ ଭଲ୍ ଲାଗିଯାଏସି। ତ ଫ୍ରେଣ୍ଡସ୍, ଆଉ ଇଆଡ଼େ ଦେଖୁନ୍, ଇଟା ବାହାରେ ତ ବର୍ଷା ଲାଗି ରହିଛେ, ତ ସବୁଆଡ଼େ ଏନ୍ତା ମୁଇଁ କପଡ଼ା ପକେଇଛେଁ ଫେନ୍ ଦେଇକିରି ସବୁ ରୁମ୍ରେ। ତ ଫ୍ରେଣ୍ଡସ୍, ଏତ୍କି ଏକା ଥିଲା ଆଜିର ବ୍ଲଗ୍ରେ। ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ବ୍ଲଗ୍ରେ। ରହିଲି ଫ୍ରେଣ୍ଡସ୍, ବାଏ।